ଜୁହାର ଜୟ ମା ସମଲେଇ। ତ ପହଲା ଯେନ୍ତା ଦେଖଲ ପ୍ରୋଗ୍ରାମର ଭିଡିଓ ମାନେ, ତ ଆସଲି ଘରକେ। ତାପରେ ଇଟା ଆମେ ଭରନୀ କଲା ପରିଷଦର ସଭେ ଯାଉଛୁଁ ଗାଧି, ଚାଁରପୁର ବ୍ରିଜର ଆରେ ଫାଲକେ ବଡ଼ କେନାଲ ଯେନ୍ ଅଛେ, ତ ସେନ୍‌କେ ଗାଧି ଆଇଛୁଁ। ଦେଖୁଥିବ, ଇଟା ମୁଇଁ, ନେହା, ସୁମିତ, ତାରପରେ ସିଆଡ଼େ ବିଦ୍ୟା, ତାପରେ ଆହୁରି ଆମର ଟୁକେଲ ମାନେ। ଇଟା ଦେଖୁଥିବ, ମୁଇଁ ସାର୍ଟ ଖୁଲି ଖୁଲା ରେଡି ହେଇକରିନ ଗାଧବାର୍ ଲାଗି। ଇଆଡ଼େ କୋଲ୍ଡ ଡ୍ରିଙ୍କ ଫୋଲ୍ଡ ଡ୍ରିଙ୍କ ସବୁ ଅନା ହେଇଥିସି। ତ ପାସ୍କେ ଯାଇକରି ଦେଖସି ବେଲେ ପାଏନ୍ ଦେଖୁଥିବ କେତେ ବଢ଼ିଆ ଲାଗୁଛେ ପୁରା। ଆର୍ ଇମାନେ ମାନେ ଅଧା ଅଧା ବୁତରି ବୁତରା କରି ଗାଧି ପକେଇଥିସନ୍ ନ। ତାପରେ ମତେ ବି ବହୁତ ଇଚ୍ଛା ଲାଗ୍ସି, ରହି ନା ପାରସି, ସିଧା ଯାଏସି, ଜମ୍ପଟେ ମାରସି। ଦେଖୁଥିବ କେନ୍ତା ଜମ୍ପ ମାରଲି, ଏକ ନମ୍ବର ଲାଗୁଥିବା, ପାଏନ୍ ପୁରା ଚେଁ କରୁଥିସି। ତାପରେ ଗାଧି ଗୁଧା ଦେଖୁଥିବ, ଏମାନେ ମାଂସ ଆନିଥିସନ୍, ମାଂସ ସାଙ୍ଗେ ମୁଢ଼ି, କୋଲ୍ଡ ଡ୍ରିଙ୍କ ଫୋଲ୍ଡ ଡ୍ରିଙ୍କ ସବୁ ଆନିଥିସନ୍। ଦେଖୁଥିବ, ଏଇଟା ମୁଢ଼ି। ତ ମୁଢ଼ି ଆମେ ସାନି ପକାସୁଁ, ମୁଇଁ ଆର୍ ମୋର୍ ସିଷ୍ଟର। ଇଟା ପନିର ମୁଢ଼ି ଦେଖୁଥିବ। ତାପରେ ଇଆଡ଼େ ଏମାନେ ମାଂସ ମୁଢ଼ି, କାଏଁ ଯେ କି ଆମେ ଆଇଁଷା ନାଇଁ ଖାଉଁ ବୋଲି ଆମର୍ ଲାଗି ପନିର ମୁଢ଼ି କରାହେଇଥିସି। ଆର୍ ମୁଇଁ ତ ନାଇଁ ରହିପାରସି, କୁଟି ବସସିନ, କାଏଁ ଯେ କି ଦୁଇପହର ବି ହେଇଥିସି, ଟାଇମ୍ ବି ହେଇଥିସି କିନି ଖାଇବାର୍। ଆର୍ ତାକରଟା ସେମାନେ ଏକ୍ସଟ୍ରା ସିଆଡ଼େ ଖାଉଥିସନ୍। ମୁଇଁ ଆର୍ ମୋର୍ ସିଷ୍ଟରଟେ ସୁସ୍ମିତା ବୋଲିକିରି, ସେମାନେ ମୁଇଁ ଆର୍ ଅଲଗା ଖାଏସୁଁ। ଦେଖୁଥିବ, ଇଆଡ଼େ ବିକାଶ, ଆର୍ଏସ୍ ମାନେ ବି ପଲେଇ ଆଏସନ୍, କୋଲ୍ଡ ଡ୍ରିଙ୍କ ଫୋଲ୍ଡ ଡ୍ରିଙ୍କ ପିଇ ପୁଆ କରି ସେମାନେ ବି ପଲାସନ୍। ଲେକିନ୍ ବୁଫୁରି ତାକେ ଏକଲା ମାଜବା ଲାଗି ଦେଇ ଦେଇଛନ୍, ଆହା। ତାପରେ ଦେଖୁଥିବ, ଫେର୍ ଆମେ ଗାଧା ବୁଡ଼ା କରସୁଁ, ଅବ ଅବ ଆପା କରିକି ସଭେ ଗଣେଶ ବନସୁଁ। ଇଟା ଦେଖୁଥିବ, ମତେ ପାନି ଫିକୁଛନ୍। ତାର୍ ପରେ ପରେ ଦେଖୁଥିବ, ଆମେ ବିଦ୍ୟାକେ ଇଟା ଉଠାସୁଁ। ବିଦ୍ୟାର ଖୁସି ଦେଖ, ୟା ଭାଙ୍ଗଡ଼ା ମାରୁଛନ୍ ଦେଖୁଛ। ତାର୍ ପରେ ବିଦ୍ୟାକେ ଫିକି ସାରସୁଁ। ତାର୍ ପରେ ମୁଇଁ ଆର୍ ନେହା ଅବ ଅବ ଆପା କରୁଥିସି, ତ ଜାନୁ ନାଇଁ ଥିସି, ଫେର୍ ବି ତାକେ ବତାସି। ଆର୍ ଫେର୍ ଇଟା ଅଞ୍ଜଲି ଆଏସି ବଏସି, ଆର୍ ଅଞ୍ଜଲିକେ ତ ପୁରା ଫିକି ଦେସୁଁ ଯେ ସେ ବୁଫୁରି ବାହାରି ନାଇଁ ପାରୁଥିସି ପାଏନ୍ନୁ। ତାର୍ ପରେ ଦେଖୁଥିବ, ଆମେ ଇଟା ବାହାରି ବୁହୁରା କରି ଠିକ୍ ଗଲା ବେଲକେ କୋଲ୍ଡ ଡ୍ରିଙ୍କ ଆବରି କରି ପିଉଥିସି, କାହିଁ ଛାଡ଼ମି ବୋଲୁଛେ। ଇଆଡ଼େ ଯେ ସେ ନିନି ଗୁରା ଟିକେ ଗାଧୁଛନ୍, ତେଲ୍ ସୁମିତ ମାନେ ରେଡି ହେଇଗଲେନ ଯିବାର୍ ଲାଗି। ତ ଦେଖୁଥିବ, ଇଟା ଠିକ୍ ଗଲା ବେଲେ ରାସ୍ତାରେ ଇଟା ସୁମିତ ମାନେ ଆମର୍ ପଛେ ପଛେ ଆଉଛନ୍, ଆମର୍ ଆଗକେ ପଲେଇ ଆସନ୍। ଯଦି ଭିଡିଓ ଯଦି ଭଲ୍ ଲାଗିଥିବା ବେଲେ ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ ସବୁ କରିଦେବ। ଟିକେ ସପୋର୍ଟ କର, କାଏଁ ଯେ କି ସର୍ଟ ଭିଡିଓ, ମିନି ଭ୍ଲଗ୍ ଆହୁରି ଆସବା। ଜୁହାର।